कैसे हैं आप लोग? ଆପଣମାନେ ଲବ କାଣ୍ଡ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଛନ୍ କି? ଆପଣମାନେ ଯେ ଯେ ବି ସବସ୍କ୍ରାଇବ୍ ନାଇଁ କରି ନା, ସେମାନେ ମାନେ ସବସ୍କ୍ରାଇବ୍ କରିନେବେ। नहीं। ନୂଆ ନୂଆ କମେଡି ଭିଡିଓ ମାନେ ଦେଖିପାରବେ। ଯଦି ବି ଯେ କୌଣସି ଭିଡିଓ ମାନେ ଆପଣମାନେ ନାଇଁ ଦେଖବାର୍ ତାଲି, ଡିସ୍କ୍ରିପସନ୍‌ରେ ଲିଙ୍କ୍ ଅଛେ, ଯାଇକରି ଚେକ୍ ଆଉଟ୍ କରିଦେବେ ଆର୍ ଦେଖିନୁ, ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ। 2007ରେ ମୁଇଁ ମାଗିଥିଲି ମାଷ୍ଟର ରୋଲ୍। नहीं। ଯେ 2006, 8, 3 ବାର ଦେଲା ଭେଲଡବ୍ଲୁ ମାଷ୍ଟର ରୋଲ୍। ଯେ 2008 12 ତାରିଖ ହେବା ବୋଲି ମିଟିଂ। रुको जरा, सबर करो। बोला धक्का मुक्की नहीं करने का, आराम से लेने का। हाँ। ଇ ସାରା ଓଡ଼ିଶା ପଞ୍ଚାୟତରେ ଛାପିଥିଲେ ନୋଟିସ୍। ଆମେ ଲେବର କୁଲି ସବୁ ଅଛୁ ଟାକି। ଆଇଲେ ଅମିଲା ଅଫିସର ଚେକିଂ କରି, ଅରିଜିନାଲ କି ଡୁପ୍ଲିକେଟ୍ କି ଦେଖ ତମର ଜେରକ୍ସ କପି। ଇମାନେ କରମୁ ବୋଲି ଇସ୍ୟୁ, କାର୍ଡ ନେଲେ ମାଗି, ପଇସା ରହେଲା ବାକି, ଇନ୍ତା କରି ସରପଞ୍ଚ ହେଲା ଘର ଦେଲେ ନ ଟେକି। ଚେକ୍ କରିଛେ ଜେଇ, ଯେ ମଲା ଲୋକ୍ ଖାଲ ଭିତରୁ ଆଇଛେ ଦସ୍ତଖତ ଦେଇ, କେନ୍ତା ବୁଆ ପାଠ ପଢିଛି। ବିଲ୍ ବନେଇଛନ୍ ଭେଲଡବ୍ଲୁ ଜେଇ, ପଞ୍ଚାୟତରେ ହିସାବ ନାଇଁ ପାରବାର୍ ଦେଇ, ଆସିଥିବା ଡୁଙ୍ଗରିପାଲି ବିଡିଓ, ଦିନକାର ତହସିଲଦାର, ବିଚାରପତି, ମାଜିଷ୍ଟ୍ରେଟ ବାବା। ମିଲା ଗଲା ଦସ୍ତଖତ, ସବୁ ହେଇଛେ ଡୁପ୍ଲିକେଟ, ଗୀତ କାଟିଛେ ଲବ, ଯଦି ଖାଇଛ ଅମଲା ଅଫିସର ଭାଗ, ଇ ଭେଲଡବ୍ଲୁ ମର୍ଦାବ। समझ रहे हो? समझ रहे हो आप? समझ रहे हो? ସୁବର୍ଣ୍ଣପୁର ଡିଷ୍ଟ୍ରିକ୍ଟ, ଅମଲା ଅଫିସର ଖାଇଲେ ବୋଲି କିସ୍ତି, ଆମେ ଗରିବ ଦୁଖୀ ନାଇଁ ପାରନୁ ତିଷ୍ଟି। ତମେ ନାଇଁ ଦେଖିକରି ଫିର୍ ଅମଲା ଅଫିସର ବଢ଼ଉଛ ବିଲ୍, ଓଡ଼ିଶା ସରକାର ଯେ ବଢ଼େଇ ଦଉଛେ ବିଲ୍, ଅମଲା ଅଫିସର ମନ କରିଛ ଦିଲ୍। ଯେନ୍ ଗରିବ ଦୁଖୀ କାମ କରିଛୁ ନାଇଁ ପାଇବାର ବିଲ୍, ତାକର୍ खत्म। बाय बाय, टाटा, गुड बाय, गया। ନାଇଁ ରଖି ଲିସ୍, ଯଦି ନାଇଁ ରଖି ଲିସ୍ ନାଇଁ ଖାଇବି, ଏଣ୍ଟିନା ଡିସ୍ କାଁ ତାର୍ ରିସ୍। ଆଦେ କୋରୋନା ଆଉଛେ ଫିରି, ଘର ଭିତରେ ହେଇତା ଭରି। ଯଦି ଯିବୁ ବାହାରି କୋରୋନାରେ ଯିବୁ। रुको जरा, सबर करो। ଯିବୁ ମରି। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। କାଣ୍ଡ ଜୁହାର କରୁଛେ ତମକୁ, ଇ ଲବ କାଣ୍ଡ ଚ୍ୟାନେଲ୍‌କେ ସକ୍ସେସ୍ କରୁ, ଲାଇକ୍ କରୁ, ନୂଆ ନୂଆ ଭିଡିଓ ଦେଖି ପାରବେ। ଲବ କାଣ୍ଡ ରାସ୍ତା।